ମଟରରେ ପାଣି ଆସୁନି ସାଙ୍ଗମାନେ, ମଟର ଲଗା ହେଇଯାଇଛି କିନ୍ତୁ ଟୋଟାଲି ପାଣି ଆସୁନାହିଁ। ଦେଖନ୍ତୁ, ସେଇଠି ଅଛି ପାଇପଟା, ପାଣି ଜମା ବି ଆସୁନି। ତ ଆଜି କାମ ହବ କି ନାହିଁ ମୁଁ ଜାଣିନି, ଟୋଟାଲି ପାଣି ବି ନାହିଁ। ନମସ୍କାର, ହାଇ ହୋପ୍ ଆପଣମାନେ ଭଲରେ ଥିବେ। ଆଉ ଗୋଟେ ବ୍ଲଗ୍କୁ ସ୍ୱାଗତ କରୁଛି ମୁଁ ଭାସ୍କର। ବ୍ଲଗ୍କୁ ଏଇଠୁ ଷ୍ଟାର୍ଟ କରିବା। ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ଭଲ ଲାଗିଲେ ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରିବାକୁ ଭୁଲନ୍ତୁ ନାହିଁ। ଆଜି ମୁଁ ଛାତ ଉପରେ ରୋଷେଇ କରୁଛି, ଯେହେତୁ ତଳ ପୁଟି ଫୁଟି ମାରୁଛନ୍ତି, ସିଲିଂ ଗୁଡ଼ାକ କଢ଼ା ହବ ବୋଲିକି ଓନର କହୁଛି ଯେତେବେଳେ, ଛାତ ଉପରେ ରୋଷେଇ କରାହଉଛି। ତ ଚାଲନ୍ତୁ ଯାଇକି ଦେଖିବା। ମୁଁ ସକାଳୁ ଭାତ ରୋଷେଇ କରିଦେଲି। ଦେଖନ୍ତୁ, ସେଇଠି ଚୁଲିଟା ହେଇଯାଇଛି। ଭାତ ହେଇଗଲା, ନିଆଁଟା ଲିଭିଗଲା। ଏବେ ନିଆଁ ଲଗେଇବି। ଏ କାଠ ଗୁଡ଼ାକ କଞ୍ଚା କାଠ, ଟୋଟାଲି ଜଳୁନି। ନିଆଁ ଲିଭିଗଲା। ଭାତଟା ହେଲେ ବର୍ତ୍ତମାନ ଏବେ ମୁଁ ଭାତ ହେଇସାରିଲେ, ଡାଲମା କରିବି ଆଜି। ତ କିଛି ବି ନାହିଁ, ଡାଲି ଟିକେ ଅଛି, ଆଳୁ ଟିକେ ଅଛି, ତ ଆଜି ଡାଲମା କରିଦେବା। ଆଉ ସନ୍ଧ୍ୟାବେଳେ ଅଣ୍ଡା କରିବି, ଅଣ୍ଡା କରି କରିବି। ଏବେ ବର୍ତ୍ତମାନ ଆଉଟର କାମ ଚାଲିଛି, ଦେଖନ୍ତୁ। ଆଉଟର ପ୍ଲାଷ୍ଟର ହେଉଛି। ଦେଖିପାରୁଛନ୍ତି, ବାହାର ପଟେ କାମ ଚାଲିଛି ଏବେ ପ୍ଲାଷ୍ଟର। ଭିତରଟା ହେଇନି, ଏଟା ସିଢ଼ି ରୁମଟା। ତ ଆଜିର ବ୍ଲଗ୍କୁ ଏଇଠୁ ଶେଷ, ପୁଣି ଦେଖାହେବ ନୂଆ ଭିଡ଼ିଓରେ। ରହିଲି, ଜୟ ଜଗନ୍ନାଥ।